ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକରି ଅଛନ୍, ବହୁତ ମାତ୍ରାରେ ବହୁତ ଲୋକ୍ ଭିଡ଼ିଓ ଗୁରାକେ ଦେଖୁଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ମୁଇଁ ଯେନ୍ଟା ଦେଖସିଁ, ସେଟା ଆପଣଙ୍କର ସାମ୍ନାଥି ରଖିଦେସିଁ, ଯେନ୍ଟାକି ଆପଣଙ୍କର ଜାନବାର ନିହାତି ଜରୁରୀ। ଆଉ ଆପଣଙ୍କର ଅଧିକାର ବି ଆଏ, ବିଭିନ୍ନ ଖବର, ବିଭିନ୍ନ ସୂଚନା ସଠିକ୍ ଭାବରେ ଜାନବାର ଆପଣଙ୍କର ଅଧିକାର ଅଛେ। କାଁଯେ କି ଇ ଅଧିକାର ଆମକେ ଆମର୍ ସମ୍ବିଧାନ ଦଉଛେ। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକରି ଆପଣମାନେ ଯେନ୍ତା ବୁଝି ଯାଇଥିବେ, ଆଜ୍ ଆମେ କେନ୍ ବିଷୟରେ କଥା ହେମା। ଆଜ୍ ଆମେ ରାଜସ୍ୱ ବିଭାଗ ବିଷୟରେ କଥା ହେମା, ଯେନେ କି ବିଭିନ୍ନ ଲାଇନ୍ ଡିପାର୍ଟମେଣ୍ଟର ଅଧିକାରୀ ଅଛନ୍, RI ଅମିନ୍ ନୁ ନେଇକରି, BDO ନୁ ନେଇକରି, ଜିଲ୍ଲାପାଳ, ଉପଜିଲ୍ଲାପାଳ, ଆଉ ବିଭିନ୍ନ ଅଧିକାରୀମାନେ ତାର ଅନ୍ତର୍ଭୁକ୍ତ, ସେ ବିଷୟରେ କଥା ହେମା। ସମ୍ବିଧାନ ତ ଆମକେ ମୌଳିକ ଅଧିକାର ଦେଇ ଦେଇଛେ ସମ୍ମାନ ସହ ବଞ୍ଚି କାଜେ। ଭାରତୀୟ ସମ୍ବିଧାନ, ଯେହେତୁ ଆମେ ଭାରତଥି ରହୁଛୁଁ, ନିଶ୍ଚିତ ଭାବରେ ଆମେ ବି ସମ୍ବିଧାନକେ ମାନବାର କଥା, ଆଉ ଅଧିକାରୀମାନେ ବି ସମ୍ବିଧାନକେ ମାନବାର କଥା। ଦର୍ଶକ ବନ୍ଧୁ, ଅନେକ ଜାଗାରେ ଆପଣ ଦେଖୁଥିବେ, ଅଭିଯୋଗ ପାଉଥିବେ, ବିଭିନ୍ନ ମାଧ୍ୟମରେ ବି ଦେଖୁଥିବେ ମିଡ଼ିଆରେ, ଯେ ସାଧାରଣ ଲୋକ୍ ଯେତେବେଲେ ଅଧିକାରୀମାନଙ୍କର ନେକେ ଯାଉଛେ, ସେ ହିସାବରେ ସମ୍ମାନ ନି ପାଏବାର୍। ଅଧିକାରୀମାନେକେ କାଁଯେ ଅଧିକାରୀ ବନା ଯାଇଛେ, କାଁଯେ ତାଙ୍କେ ଅଫିସ ଦିଆଯାଇଛେ, କାଁଯେ ତାଙ୍କେ ଗାଡ଼ି ଦିଆଯାଇଛେ, କି ମନ ଇଚ୍ଛା ବୁଲବେ କହିକିରି, କି ଆରାମ ସେ AC ଥି ବସବେ କହିକିରି? ଇଥିର୍ ଲାଗି ଆଏ ଯେ ଆମେ ଗୁଟେ ରାଷ୍ଟ୍ରରେ ଅଛୁଁ, ଗୁଟେ ଦେଶରେ ଅଛୁଁ, ଆଉ ଆମର୍ ସୁବିଧା ଲାଗି, ଆମେ ଯେନ୍ ଲୋକମାନେ ଅଛୁଁ, ସାଧାରଣ ଜନତାର ସୁବିଧା ଲାଗି, ତାଙ୍କର୍ ସୁବିଧା କରବେ କହିକିରି ବିଭିନ୍ନ ଅଧିକାରୀ ଅଛନ୍। କିନ୍ତୁ ଅନେକ କ୍ଷେତ୍ରରେ ଆପଣ ଦେଖୁଥିବେ, ସାଧାରଣ ଲୋକ୍ ଯେତେବେଲେ ଗୁଟେ ସରକାରୀ କାର୍ଯ୍ୟାଳୟ ଯାଉଛେ, ସେନେ ତାଙ୍କେ ସାମାନ୍ୟ ଚେୟାର ଗୁଟେ ବି ଅଫର କରା ନି ଯିବା। ଯାହାର୍ ଲାଗି ସରକାରୀ ଅଧିକାରୀମାନେ ଦରମା ପାଉଛନ୍ ଯେ ଆମେ ଲୋକମାନଙ୍କର ସେବା ଲାଗି ଅଛୁଁ କହିକିରି, ସେ ଅଧିକାରୀମାନେ ଯେତେବେଲେ ସାଧାରଣ ଲୋକ୍ ଯାଉଛନ୍ ତାଙ୍କର୍ କାର୍ଯ୍ୟାଳୟକେ, ସେମାନେ ବସିକା ଯେ ଚେୟାର ଗୁଟେ ବି ଅଫର କରିକେ ଯେ ଭୁଲି ଯାଉଛନ୍। ତାଙ୍କର୍ ଗୁଟେ କାଣା ମନ୍ ଥି ରହିଯାଇଛେ ସରକାରୀ ଅଧିକାରୀମାନଙ୍କର, ସେମାନେ ସର୍ବେ ସର୍ବାନ୍ତ କେଁ? ଆଉ ବିଶେଷ କରି ଲୋକମାନେ ଇଟା ରାଜସ୍ୱ ବିଭାଗର ବିଭିନ୍ନ କାର୍ଯ୍ୟାଳୟକେ ଯେତେବେଲେ ଯାଉଛନ୍, ଇତାର୍ ମାନେ ଉଦାହରଣ ସବୁ ନିଶ୍ଚିତ ଭାବରେ ଦେଖୁଥିବେ। କେତେ ଲୋକ୍ ସରକାରୀ କାର୍ଯ୍ୟାଳୟକେ ସେମାନେ ଯାଉଛନ୍ ନିଜର୍ କାମ୍ ଲାଗି, ବେଲେ ସେନେ ଅଧିକାରୀମାନେ ତାଙ୍କେ ଚେୟାର ଅଫର କରୁଛନ୍ କେଁ, ସମ୍ମାନ ସହିତ ତାଙ୍କର କଥା ଶୁଣୁଛନ୍ କେଁ? ସେ କଥା ସଲ୍ଭ ହେବା ନି ହେବା ତ ସେଟା ପଛର କଥା, କିନ୍ତୁ ଏତେ ସମ୍ମାନ ସେମାନେ ସାଧାରଣ ଜନତାକେ ଦଉଛନ୍? ଯଦି ଦଉଛନ୍, ହେଲେ ନିଶ୍ଚିତ ଭାବରେ ଆପଣମାନେ କମେଣ୍ଟ ମାଧ୍ୟମ ଥି ମତେ ଜନଉନ୍। ଆଉ ଯଦି ନି ଦେବାର୍, ହେଲେ ସେଟା ବି ମତେ କମେଣ୍ଟ ମାଧ୍ୟମ ଥି ଜନଉନ୍। ଦର୍ଶକ ବନ୍ଧୁ, ଇ କଥା କାଁଯେ ବାହାରଲା ଆଜ୍? କିଛି ଦିନ ଆଗରୁ ଆମେ ବାଇଲଶଙ୍କରା ବ୍ଲକ ଏରିଆରେ ଯାଇଥିଲୁ, କିଛି ଆମର ବନ୍ଧୁମାନେ ନ୍ୟୁଜ୍ କଭର କରିକା ଯେ ବିଭିନ୍ନ ସମସ୍ୟା ବିଭିନ୍ନ ବ୍ଲକରେ ଥାଇପାରେ କହିକିରି ଆମେ ଯାଇଥିଲୁ। ବିଭିନ୍ନ ବ୍ଲକ ବିଭିନ୍ନ ସମୟରେ ଆମେ ଗସ୍ତ କରସୁଁ। ହେନ୍ତା ବାଇଲଶଙ୍କରା ବ୍ଲକ ଯେତେବେଲେ ଗଲୁ, ସେତେବେଲେ ଖାଇବାର ସମୟ ହେଇଯାଇଥିଲା। ଆମେ ଗୁଟେ ସ୍ଥାନୀୟ ଢାବାକେ ସେନେ ପ୍ରବେଶ କଲୁ। ସେନେ ଯେତେବେଲେ ଖାଏଲୁ, ତାଙ୍କର୍ ବାଇଲଶଙ୍କରା ପଞ୍ଚାୟତ ସମିତିର ଚେୟାରମ୍ୟାନ୍ ବି ପହଞ୍ଚି ଆସଲେ। ଆଉ ତାଙ୍କର୍ ସାଙ୍ଗେ କଥାବାର୍ତ୍ତା ବି ଲାଗଲୁ କେଜୁଆଲି। ସେ ମ୍ୟାଡ଼ମ୍ ଖାଇକିରି ବାହାରି ଗଲେ, କିନ୍ତୁ ଗଲା ବେଲେ ସେ ଆମର୍ ବିଲ୍ଟା ବି ଦେଇକିରି ପଲେଇଗଲେ। କେତେ ଲୋକ୍ ତ ସମ୍ମାନ ଦଉଛନ୍, କେତେବେଲେ ଆମର୍ ଖାଇବାର୍ ପଇସା ବି ଦେଇ ଦଉଛନ୍, ଆମକେ ଖାଇବାର୍ ପଇସା ବି ଦେଇ କାଜେ ନି ପଡ଼ବାର୍। ସେଥିର୍ ଲାଗି ବାଇଲଶଙ୍କରା ଚେୟାରମ୍ୟାନ୍ ମହୋଦୟକେ ବହୁତ ବହୁତ ଧନ୍ୟବାଦ। କିନ୍ତୁ ସେହି ତାଙ୍କର୍ ବ୍ଲକ୍ ଥି ସେନୁ ଖାଇକିରି ଯେତେବେଲେ ଆମେ BDO ମହୋଦୟାନେ ଟିକେ ସୌଜନ୍ୟମୂଳକ ସାକ୍ଷାତ କରିକା ଯାଉଁ କହେଲୁ, ଆଉ ଯେତେବେଲେ ଗଲୁଁ, BDO ମହାଶୟ ବଇଥିଲେ ତାଙ୍କର୍ ଚେମ୍ବରରେ, ବୋଇଲେ ହୁଏତ ତାଙ୍କର ଚେମ୍ବର ରିପେୟାର ହଉଥିଲା, ସାଇଡ୍ ଗୁଟେ ରୁମ୍‌ରେ ବଇଥିଲେ ଏକଲା, ଆଉ ଫୋନ୍‌ରେ ବିଜି ଥିଲେ। ତାନୁ ଫୋନ୍, ଆମେ ଅପେକ୍ଷା କଲୁ ଠିଆ ହେଇକିରି, ଚେୟାର ବହୁତ ଥିଲା, କିନ୍ତୁ ସେ ଆମକେ ଅଫର୍ ନି କରଲେ। ତାଙ୍କର ଫୋନ୍‌ରେ କଥାବାର୍ତ୍ତା ସାରଲେ, "ହଁ, କାଁ ହେଲା?" "ନି ଆଜ୍ଞା, ଆମେ ପ୍ରେସ୍ ବାଲା ଆସିଛୁଁ।" "ହଁ, ଠିକ୍ ଅଛେ, ହେଲା।" ହଁ, ଆମେ କାଁ ଯଦି ଚେୟାର ବି ଅଫର୍ ନି କରଲେ, ଆମେ ଆଗେ କାଣା ପଚରାମୁ କି ଆଉ କାଣା କଥା ଲାଗମୁ? "ହଁ, ଠିକ୍ ଅଛେ, ଆମେ ଯାଉଛୁଁ" କହେଲୁ। ଇଟା ହଉଛେ ଯେନ୍ ଆପଣଙ୍କର ରାଜସ୍ୱ ବିଭାଗର ଅଧିକାରୀମାନେ କେନ୍ତା ସାଧାରଣ ଲୋକ୍ ସାଙ୍ଗେ ଡିଲ୍ କରୁଥିବେ, ଇନୁ ଅନୁମାନ ହେଇଯାଉଛେ। ଯଦି ପ୍ରେସ୍ ବାଲା ଯାଉଛନ୍, ତାଙ୍କେ ଚେୟାର ଗୁଟେ ଅଫର୍ କରି ନି ପାରବାର୍, ସାଧାରଣ ଗରିବ ଲୋକ୍ ଯେତେବେଲେ ଯାଉଛନ୍, ତାଙ୍କର ସାଙ୍ଗେ କେନ୍ତା କରୁଥିବେ, ଆପଣ ନିଶ୍ଚିତ ଭାବରେ ଜାନିପାରୁଥିବେ। ଦର୍ଶକ ବନ୍ଧୁ, ଇଟା ନୁହେଁ ଯେ ଓଏଏସ୍ ଅଫିସର ହେଇଗଲେ ମାନେ ବହୁତ ବଡ଼ ଅଧିକାରୀ ହେଇଗଲେ। ମୁଇଁ ନି କହେବାର୍ ସବୁ ଓଏଏସ୍ ଅଫିସର ମାନେ ଖରାପ ଆନ୍ତ କହିକିରି, କି ଲୋକମାନକେ ସମ୍ମାନ ନି ଦିଅନ୍ତ କହିକିରି। ଅନେକ ଗୁଡ଼ିଏ, ବହୁତ ଗୁଡ଼ିଏ ଓଏଏସ୍ ଅଫିସର ଅଛନ୍, ଯେନ୍‌ମାନେ ସାଧାରଣ ଲୋକକେ ସମ୍ମାନ ଦେସନ୍। ଆଉ ଏନ୍ତା ବି ଓଏଏସ୍ ଅଫିସର ଅଛନ୍, ଯିଏ କି ମାନେ ଟପର ଥିଲେ ୱାନ୍ସ ଅପନ୍ ଏ ଟାଇମ୍, ସେମାନେ କିଛି ଦିନ ଆଗରୁ ଯେନ୍ତା ଦେଖଲେ ଆପଣ, ଭିଜିଲାନ୍ସ ଜାଲରେ ଧରା ପଡ଼ଲେ। ହେନ୍ତା ଅନେକ ଲୋକ ଅଛନ୍। ଦର୍ଶକ ବନ୍ଧୁ, ଭାବୁନ୍, ଆମର୍ ଜିଲ୍ଲା ଗୁଟେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ, ଆଉ ଯେତେବେଲେ ଆମେ କୌଣସି ସରକାରୀ କାର୍ଯ୍ୟାଳୟ ଯାଉଛୁଁ, ସେନର୍ ଅଧିକାରୀମାନେ ସାଧାରଣ ଲୋକକେ ଚେୟାର ଗୁଟେ ଅଫର୍ ନି କରବାର୍। ଚିନ୍ତା କରୁନ୍, ତାଙ୍କର ମନ୍ ଥି କାଣା ଚାଲୁଛେ। ସାଧାରଣ ଲୋକକେ ସେମାନେ ହେୟ ଭାବରେ ଦେଖୁଛନ୍ କାଏଁ? ସମ୍ବିଧାନ ହିସାବରେ ସମସ୍ତେ ସମାନ ଆତ୍ ଆମର୍ ସାମ୍ନା ଥି, ସେଟା ପବ୍ଲିକ ସାମ୍ନା ଥି ହଉ କି ପ୍ରେସ୍ ବାଲା ସାମ୍ନା ଥି ହଉ। ଇ ଯଦି ପିଇଓ, ମାନେ ପିଇଓ, ପଞ୍ଚାୟତ ଏକ୍ସଟେନସନ୍ ଅଫିସର ହଉଁ କି ବିଡିଓ ହଉଁ କି ତହସିଲଦାର ହଉଁ କି ଜିଲ୍ଲାପାଳ ହଉଁ, ଉପଜିଲ୍ଲାପାଳ ହଉଁ କି ଅତିରିକ୍ତ ଜିଲ୍ଲାପାଳ, ସମସ୍ତେ ନିଶ୍ଚିତ ଭାବରେ ସମ୍ବିଧାନକେ ସମ୍ମାନ ଦେବାର କଥା, ସାଧାରଣ ଲୋକକେ ସମ୍ମାନ ଦେବାର କଥା। କିନ୍ତୁ ବାଲସଙ୍କରାରେ କାଣା ହଉଛେ ଦର୍ଶକ ବନ୍ଧୁ, ଭାବୁଁ, ଇଟା ଆମର୍ ଓଡ଼ିଶାର ଉପବାଚସ୍ପତି ଶ୍ରୀ ଭବାନୀ ଭୋଇଙ୍କର ନିର୍ବାଚନ ମଣ୍ଡଳୀ, ଆଉ ସେନର୍ ବିଡିଓ, ଭାବୁଁ, ପ୍ରେସ୍ ବାଲା ଗଲେ ଚେୟାର ଗୁଟେ ଅଫର୍ କରି ନି ପାରବା। ହେଲେ ସାଧାରଣ ଲୋକକେ କେନ୍ ପ୍ରକାର ସେ ସମ୍ମାନ ଦଉଥିବେ? ଅନେକ ଲୋକ୍ ବାହାରେ କହେଲେ ଯେ ଇଟା ମାନେ ଆମର୍ ବିଡିଓ ଏନ୍ତା, ସେ କାହାକେ ନି ଡରନ୍ତ କହିକିରି। ବୁଝଲେ, ଡରବାର୍ କଥା ନି ରହେଲା। କାହାକେ ଡରୁନ୍ତ କି ନି ଡରୁନ୍ତ, ଆମର୍ ସେଥି ମତଲବ୍ ନି ନ। କିନ୍ତୁ ଯିଏ ବି ଅଧିକାରୀ ମାନେ ସରକାରୀ ଚେୟାରରେ ବସୁଛନ୍, ସେ ନିଶ୍ଚିତ ଭାବରେ ସାଧାରଣ ଲୋକକେ ସମ୍ମାନ ଦେବାର କଥା। ଇଟା ଗୁଟେ କାଏଁ ପ୍ରକାର କଥା ହେ? ରାଜସ୍ୱ ମନ୍ତ୍ରୀ ତାର ଉତ୍ତର ଦେବେ କାଏଁ ଯେ ତାଙ୍କର ଅଫିସକେ ଗଲେ ତାଙ୍କର ବିଡିଓ ମାନେ ବସ କହିକିରି ବି ନି କହେବାର୍, ଇଟା କେତେ ଦୂର ଯଥାର୍ଥ ହେ? ଇଟା ବି ହେଇପାରେ, ଓ, ଇଟା କାଏଁ ପ୍ରେସ୍ ବାଲେ ଆନବ, ଇଟାକେ କାଣା ସମ୍ମାନ ଦେମୁ? ହେନ୍ତା ବି ଅନେକ ଲୋକ୍ କହିଛନ୍ ଆମେ, କିଛି ବଡ଼ କଥା ନୁହେଁ। କିନ୍ତୁ ଗୁଟେ ଅଧିକାରୀମାନଙ୍କର ଶାଳୀନତା ରହବାର୍ କଥା, ଗୁଟେ ବିହେଭିୟର ରହବାର୍ କଥା। ଆମର୍ ଜାଗା ଥି ଯଦି ଜିଲ୍ଲାପାଳ ଯାଇଥିତେ, ତାଙ୍କେ ଚେୟାର ଅଫର୍ ନି କରିଥିତେ କେଁ? ଉପଜିଲ୍ଲାପାଳ ଯାଇଥିତେ, ତାଙ୍କେ ଚେୟାର ଅଫର୍ ନି କରିଥିତେ କେଁ? ତାଙ୍କ ସ୍ଥାନୀୟ ଏମଏଲଏ କି ଯିଏ ଏଖେନ୍ ଉପବାଚସ୍ପତି ଅଛନ୍, ସେ ଯାଇଥିଲେ ତାଙ୍କେ ଚେୟାର ଅଫର୍ ନି କରିଥିତେ କେଁ? କରିଥିତେ, ନିଶ୍ଚିତ ଭାବରେ ଚେୟାର ନୁ ଉଠିକିରି ବସ କହିଥିତେ। ବେଲେ ସେ ନେତା ମନ୍ତ୍ରୀ ସମସ୍ତେ କାଣା ପବ୍ଲିକ ନୁ ଉପରେ ଆତ୍, ଆଉ ପବ୍ଲିକ ସମସ୍ତଙ୍କର ନୁ ତଲେ ଆଏ ଯେ ସାଧାରଣ ପବ୍ଲିକକେ ଆପଣ ଚେୟାର ଗୁଟେ ଅଫର୍ ନି କରବେ? ଭାବୁନ୍, ସେମାନେ କାଣା ତାଙ୍କର ଟ୍ରେନିଂ ପିରିୟଡ଼ ଥି ଶିଖିଛନ୍, ଯେନ୍ ଓଏଏସ୍ ଅଫିସର ମାନେ ଇ ପ୍ରକାର ବ୍ୟବହାର କରୁଛନ୍ ସାଧାରଣ ଲୋକ୍ ସାଙ୍ଗେ, ପ୍ରେସ୍ ବାଲା ମାନଙ୍କର ସାଙ୍ଗେ, ଯେ ଚେୟାର ଗୁଟେ ଅଫର୍ ନି କରବା? ଅନେକ ଲୋକ୍ କହୁଥିବେ ଯେ ଇ କଥାକେ କେତେ ଲମ୍ବଉଛେ କହିକିରି, ଖାଲି ଚେୟାର ଗୁଟେ ତ ଅଫର୍ ନି କଲା। ହେଇପାରେ ଦର୍ଶକ ବନ୍ଧୁ, ଆପଣକେ ଇଟା ବୋର୍ ଲାଗୁଥାଇପାରେ। ଆମର୍ ଆଦତ୍ ହେଇଗଲାନ, କାଁଜେ କି ଆମେ ଭାରତୀୟମାନେ 200 ବରଷ, 400 ବରଷ ନୁ ପହେଲା ଗଣତନ୍ତ୍ର, ରାଜତନ୍ତ୍ର ଚାଲୁଥିଲା, ସରି, ଆମେ ରାଜା ଅଧୀନରେ ଥିଲା, ତାନୁ ଇଂରେଜ ଶାସନ ଚାଲଲା, ଇଂରେଜମାନଙ୍କର ଅଧୀନରେ ରହେଲା। ଅଧୀନତା ଆଉ ଅସମ୍ମାନ ଆମର୍ ରକତରେ ବସି ଯାଇଥିବା। ହେଥିର୍ଲାଗି ଆଜ୍ ଆମେ ଗଣତନ୍ତ୍ରରେ ବାସ କଲେ ବି ଆମର୍ ଅଧିକାରୀମାନେ ଆମକେ ଆମର୍ ହକ୍ ନି ଦେଲେ ବି, ଆମକେ ସମ୍ମାନ ନି ଦେଲେ ବି, ଆମକେ ଲାଗୁଛେ ଆମକେ ଯେନ୍ଟା ମିଲୁଛେ ବହୁତ ମିଲୁଛେ। କିନ୍ତୁ ଆମେ ଯେନ୍ଟା ପାଠ ପଢ଼ିଛୁଁ, ଯେନ୍ଟା ସମ୍ବିଧାନ ମୁଇଁ ଲେଖା ହେଇଛେ, ଯେନ୍ଟା କି ଆମେ, ମୁଇଁ କହେଲି ମୁଇଁ ପଲିଟିକାଲ ସାଇନ୍ସର ଷ୍ଟୁଡେଣ୍ଟ, ଯେନ୍ଟା ସମ୍ବିଧାନ ଆମକେ ଅଧିକାର ଦେସି, ଆମେ ଯେନ୍ଟା ଜାନିଛୁଁ, ସେଟା ଜିଲ୍ଲାପାଳ ହଉତ୍ କି ପ୍ରଧାନମନ୍ତ୍ରୀ ହଉତ୍, ସେମାନେ ସାଧାରଣ ଲୋକ୍ ଲାଗି ଆନ୍। ଜିଲ୍ଲାପାଳ ଆଉ ବିଭିନ୍ନ ପ୍ରଧାନମନ୍ତ୍ରୀ ହଉ କି ବିଡିଓ ହଉ କି ତହସିଲଦାର ହଉ, ସେମାନକେ ଆଘ ପୋଷ୍ଟିଂ କରାଯାଇଛେ, ଆଉ ପଛେ ସାଧାରଣ ଲୋକକେ ଆନିକିରି ତାଙ୍କର ଜିଲ୍ଲାରେ କି ତାଙ୍କର ବ୍ଲକରେ ବନ୍ଧା ଯାଇଛେ କେଁ? ହେନ୍ତା ତ ନି ହେଇ। ଜିଲ୍ଲାପାଳ ହଉଁ କି ଯେନ୍ସି ଅଧିକାରୀ ହଉଁ, ଯେନ୍ସିନେ ଯଦି ପୋଷ୍ଟିଂ ହେଇଛେ, ସାଧାରଣ ଲୋକ୍ ଆଘ ସେନେ ଅଛନ୍, ତାର୍ ବାଦ୍ ସେଟା ଜିଲ୍ଲା ଗଠନ ହେଇଛେ ଆଉ ବ୍ଲକ ଗଠନ ହେଇଛେ କି ଦେଶ ଗଠନ ହେଇଛେ। କିନ୍ତୁ ଇ ସବୁ କଥା ଅଧିକାରୀମାନଙ୍କର ମୁଡ୍ ଥି ଢୁକୁଛେ କାଁ? ସେମାନେ ଦରମା ସାଧାରଣ ଜନତାର ସେବା ଲାଗି ନଉଛନ୍, କିନ୍ତୁ ସେହି ସାଧାରଣ ଜନତା ଯେତେବେଲେ ଯାଉଛେ ତାଙ୍କର ଅଫିସକେ, ଚେୟାର ଗୁଟେ ଅଫର ନି କରବାର। ସୁନ୍ଦରଗଡ଼ ଜିଲ୍ଲା ଥି ମୋର୍ ଲେଖେ ଆଦିବାସୀ ଲୋକକେ ବି, ପ୍ରେସ୍ ବାଲା ଲୋକକେ ବି ଚେୟାର ଅଫର ନି କରବାର। କେନ୍ ପ୍ରକାର ଅଧିକାରୀମାନେ ସାଧାରଣ ଲୋକକେ ସମ୍ମାନ ଦଉଛନ୍ ଭାବ। ପୁରୁଣା ବିଜେଡି ସରକାରରେ ସବୁ କହୁଥିଲେ ଯେ ଅଧିକାରୀ ରାଜ ଚାଲିଛେ, ଅଫିସର ରାଜ ଚାଲିଛେ। 1.5 ବରଷର ଉର୍ଦ୍ଧ୍ୱ ହେଇଗଲା ଦର୍ଶକ ବନ୍ଧୁ, ବିଜେପି ସରକାର ପଲେଇ ଆଏଲା। ଏଖେନ୍ ବି ସରକାରୀ ଅଫିସରମାନଙ୍କର ରାଜତ୍ୱ ଚାଲିଛେ କେଁ? ମତେ ତ ହେନ୍ତା ଲାଗୁଛେ। କି ଇ ଭିଡିଓ ଦେଖଲା ବାଦ ରାଜସ୍ୱ ମନ୍ତ୍ରୀ ହଉତ୍ କି ଆମର ପିଡି ଡିଆରଡିଏ ହଉତ୍ କି ଆମର ମୁଖ୍ୟମନ୍ତ୍ରୀ, ଆଦିବାସୀ ମୁଖ୍ୟମନ୍ତ୍ରୀ ମୋହନ ମାଝୀ ହଉତ୍, ତାଙ୍କର ବିଡିଓ ଗୁରାକେ ଗାଇଡଲାଇନ ଦେବେ କେଁ ଯେ ଯେତେବେଲେ ସାଧାରଣ ଲୋକ୍ ବିଭିନ୍ନ ସରକାରୀ କାର୍ଯ୍ୟାଳୟ ଯାଉଛନ୍ କି ବିଡିଓ ଅଫିସ ଯାଉଛନ୍ କି ଜିଲ୍ଲାପାଳ ଅଫିସ ଯାଉଛନ୍, ପ୍ରଥମେ ଭେଟିକେ ଯେତେବେଲେ ଯାଉଛନ୍, ସାଧାରଣ ଲୋକକେ ଚେୟାର ଗୁଟେ ଅଫର କର କହି। ଇ ସରକାର ହେନ୍ତା କରବେ କେଁ କି ସେଇ ଅଫିସର ରାଜ ଚାଲୁ ରହେବା? କି ନେକ୍ସଟ ଟାଇମ୍ ଆମେ ଯେତେବେଲେ ବି ବାଲିଶଙ୍କରା ବିଡିଓ ନେକେ ଯିମୁ, ବିଡିଓ ହେନ୍ତା ଆମକେ ଠିଆ କରେଇକିରି ତାଙ୍କର ଦରବାରର ଦରବାନ ଭାବିକିରି ଆମକେ ଟ୍ରିଟ୍ କରବେ କେଁ? ଦେଖିକା ଯେ ବାକି ରହେବା ଦର୍ଶକ। ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ, ଟିକେ ସେୟାର କରୁନ୍, ଲାଇକ୍ କରୁନ୍, ଆଉ ମତେ ସପୋର୍ଟ କରୁଛନ୍ ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆହୁରି ଚ୍ୟାନେଲ୍ର ପ୍ରଚାର ପ୍ରସାର ଚାହୁଁଛନ୍ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକା ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।